ଫାଇନାଲ ଏବେ ଗୁଟେ ରାକ୍ଷୀ ବାନ୍ଧିଦେଲୁ ନା। ଆଜ୍ କେତେଟା ରାକ୍ଷୀ ହେବା ଯେ ଦେଖମୁ। ଚାଲ ଭିତରେ ଟିକେ, ବେଶୀ ଅନ୍ଧାର ଥିବା ତ। ଏ ନେ ଜାନେ ହୋ, ହେ ବଡ଼ ମାର ଏଟା ଟିକେ। ଦେଖ, ଏଟା ନାଖେ ନ, ଇ ନିକାଲ ପାରତା ଆରୁ। ନିକାଲ ରାକ୍ଷୀ ବାନ୍ଧି ବାନ୍ଧିଦେଲେ ମୁଇଁ କାଁ କରମି ଆଡ଼େ ବୁଆ? ହେଟା ଏ ବରା ହେଲା ନା। ଦେଖ। ଏ ବୁଆ, ନାକେ କାଣା ଚାଲ, ଇ ଏସନ୍ ରାକ୍ଷୀ ବାନ୍ଧି ହେଲା ଗାଁ ଯିବା। ଏ ଭଞ୍ଜା ତାର ମୁଡ଼ି ଟିକା ନା। ରାକ୍ଷୀ ବାନ୍ଧି ହେଲା ଆରୁ। ଚାଲ ଗାଁ ଯିମା ଏବେ। ତ ଏମେ ଆମେ ରାକ୍ଷୀ ବାନ୍ଧି ପୁରା ହିସାବ ନୁ ଆମେ ଗାଧି ଏବେ। ଆମ କେନ୍ତା ପିଲା ହେ ଆମେ। ତମେ କହ। ତମେ କହ, କେନ୍ତା ପିଲା ହେ ଆମେ। ଦେଖ, ଆମେ ତ ଭାଇ, ଆଜି ମୌସମ ଏକ ନମ୍ବର ଅଛି। ଆଜି ମୁଇଁ ତ ନି ଗାଧି ସେନା ବୋଲତେ, ମାନେ ଗାଧି ନି ଗାଧି ତାଲ। ଏଇ ମଜା ହେ, କାଇ କରବ। ଦେଖ ଭାଇ, ମୌସମ ଏକ ନମ୍ବର ଅଛେ। ଦେଖ, ଚାଲ, ସିନେମାଟିକ୍ ଦେଖ। ତ ଭାଇ, ଆଜିର ମୌସମ ଟିକେ ଭଲ୍ ଅଛେ। ହଁ, ଭଲ୍ ଅଛେ। ଇ ମାନେ ଗାଧବେ ଯେ, ଇମାନକୁ ମଜା ବଲ ତ, ମୁଇଁ ତ ଗାଧି ନା। ହେ ଭଞ୍ଜା ହେ ଦେଖ, ଦେଖ, ଚାଲ ଦେଖ, ଦେଖ। ଦେଖି ଦେ। ମରିଗଲେ ମରି ଯିବା, ହେଲା। ଆର୍ ଗୁଟେ ଅଛେ, ତାଙ୍କ ଘରେ ବି ତ ଆର୍ ଗୁଟେ ଅଛେ। ହଏ। ସବକର ଘରେ ଦୁଇ ଦୁଇଟା ଅଛେ। ଦେଖି ଦେ। ଦେଖି ଦେ, ହଁ, ଦେଖ। ଦେଖି ଦେ। ସବକର ଘରେ ଗୋଟେ ଗୋଟେ ଦୁଇ ଦୁଇ ଭାଇ ଅଛ। କାହାର ଘରେ ନି ନା ବୋଲି କଥା ନି ସେ। ମଞ୍ଜା ଦେଖଲା, ହଁ, ତ ଦୁଇଟା ମରିଗଲେ ବି ଫରକ ନି। ଇସନ୍, ଇତାର ବାରି, ଇ ଗାଧବା, ଇ ଦେଖବା ଇସନ୍। ଯା, ତୋର ଯା। ଡବଲ ଡେକ୍ ମେ, ହେ ବାଟୁ ଡେକ୍ ଗୋଟେ ଆସିବି। ଯା। ଦେଖ, ଦେଖ। ଦେଖି ଦିଅ। ଡରି ଯିବ ସତ୍ୟ ବର। ଚାଲ ତୁଇ ଦେଖ ତୋର ବାଲି। ତୁଇ ଦେଖ। ଡରି ଯାଉଛି କେ କର। ଏ ମଞ୍ଜ ପୁରା ଡରିକି ଗାଧି। ଡରି ଯାଉଛି, କେ କରବା, ଆଜି ମୌସମ ଏକ ନମ୍ବର ଅଛି। ଚାଲ, ଆଜି ଟିକେ ଭଲ୍ ଅଛେ, କେ ସେଦିନ ଆସିଥିଲେ ହେତ୍କି ଟିକେ ଭଲ୍ ଲାଗେ, ଆଜି ଟିକେ ଘୋଡ଼ା ଅଛି, ହାୱା ବି ଆଜି ଟିକେ ଆସୁଛି, ଭଲ୍ ଲାଗୁଛେ। ଚାଲ, ସେ ଆଜି ପୁରା ମଜା ଆସିଗଲା, କାଁ କରବ। ଆଜି ରାକ୍ଷୀ ବନ୍ଧନ କେ। ଚାଲ, ଆଜି ମୌସମ ଟିକେ ଭଲ୍ ଅଛେ। ଖରା ବି ନି କରବାର୍। ଦେଖ, ଫିର୍ ବି ସିନେମାଟା ତମେ ଏନ୍ଜୟ କରୁଥିବ ନା? ଦେଖ ତମେ, ଚାଲ। ଘର୍ ଯିମା ଏବେ ଫେର୍, ଗୁଟେ ନାନୀ ଆସ୍ମି ବୋଲୁଛେ ରାକ୍ଷୀ ବାନ୍ଧି। ଯିମା, ତାପରେ କେନ୍ ଗାଁ ଗୁଟେ ଯିମା ବୋଲୁଛେ ଭଞ୍ଜା। ଫେର୍ ଯିମା, ଦେଖମା, ଯିମା କେନ୍ତା କର୍ମା ତ। ଆଜ୍ ଭିଡ଼ିଓ ଲାଗି ରହ, କେନ୍ତା କେନ୍ତା ଦେଖାମି। ବିହା ବେଲେ ଧନି ସଂସାର। ମା ଦୁଆରେ ବହେନ ମାନେ ଝଗଡ଼ାରେ 1 ଟଙ୍କା ଦେଲେ ବି ଭାଇ ମାନେ ମୁକ୍ତି ପାଇସ। ଉଷୁନା ଚଉଲ କେ ଆନିସ୍ କେ? ଉଷୁନା ଚଉଲ ଗୋ। ଏ ବୁଆ। ହଁ। ଏବେ ଆମେ ରାକ୍ଷୀ ରଖା ବାନ୍ଧି ବାନ୍ଧି ଆସ୍ନୁ। ଏଟା କରନ୍ଦା ଖାଇ ଆସିସୁଁ। କରନ୍ଦା। ଡକ୍ଟର ହେବାର ଟୁଲୁଛେ। Hey guys, welcome to my mini vlog. ଦେଖି ପାରୁଥିବ ଗାଇସ୍, ଏବେ ଟୁଲୁଛେ। ଟୁଲୁଛେ ଏଟା। ମିନି ଭ୍ଲଗ ନାଇଁ, ଲଙ୍ଗ ଭ୍ଲଗ, ସରି। ଏ ପାଖେ ଚୁଆଁ ଗୁଟେ ବି ଅଛେ। ଯେନ୍ ବି ଆସୁଛ, ଦେଖିକିରି ଆସ୍ବ। ଇ ଫଲଟା ମୁଇଁ ବେଶୀ ନି ଖାବାର୍ ତ, ଦିନେ ବି ନି ଖାବାର୍ ତ, ଆଜି ଗୁଟେ ଖାଇ ଦେଖ। ଦେଖ କେନ୍ତା ଟେକ୍ନିକରେ ଟୁଲୁଛେ। ଆଉ ଇଥିନି ଏତ୍କି ଟୁଲା ନା ଏଟା। ଦେଖ। ହେଟା ବି ଗଦେଇଛେ ଏତ୍କି। ଦେଖ, କେନ୍ତା। ଇ ଗଛେ ବେଶୀ କଟା ଥିସି, ହେଥିର୍ ଲାଗି ଟିକେ ଗଛ୍ କେ ଚଘି ନି ହୁଏ। ହେଥିର୍ ଲାଗି ଏନ୍ତି ଟୁଲା ପଡୁଛେ। ଦେଖ, କେନ୍ତା ଟୁଲୁଛେ ଯେ, କେତେ ମେହନତରେ ଟୁଲୁଛେ। ଲୋକମାନେ ବେଶୀ କହେସନ୍ ମେହନତର ଫଲ୍ ମିଠା ହେସି ବୋଲିକିରି। ମିଠା, ଇ ଫଲ୍ ଖଟା ଲାଗ୍ସି। ଇ ଫଲ୍ ଖଟା ଲାଗ୍ସି। କାଁ କରବା? ଦେଖ, କି ଟୁଲା ନା, ଫେର୍ ଜରି ନାଇଁ ଅଛେ ତାର୍, ଦେଖା ନାଇଁ ତମକେ। 1 କେଜି ଯେ କିନି, ଗୁଟେ ଘର୍ କେ ଫୁରସତ୍। ଚଟନି ଖାଇଲା କି ଯେଟା ଖାଇଲା ହବାଟ ହବାଟ ବୁଝବେ ଭଞ୍ଜା, ମୋର୍ ଟୋଲବାର। ଯଦି ନି ଟୋଲି ଥିତି ବେଲେ କେନୁ। ଆଜି ଆମର୍ ଶ୍ରାବଣ ସରଲା, ଆଜ୍ ରାକ୍ଷୀ ପୂର୍ଣ୍ଣମୀ ଥିଲା। ଦେଖ, ଆଜି ଆମର୍ ଭୋଜି ଚାଲୁଛେ ଇଟା। ବଡ଼ ବଡ଼ ପୁରା ପ୍ଲେଟ୍ ହେ, ଷ୍ଟ୍ରଙ୍ଗ ପ୍ଲେଟ୍, ହେନ୍ତି ପ୍ଲେଟ୍। ଭୋଜି ଚାଲୁଛେ। ସଡନ୍ ପ୍ଲାନ୍ କନୁ ଆରୁ ଭୋଜି ଗୁଟେ କରୁଛୁ ମଞ୍ଜା। ଡକ୍ଟର, ମୁଇଁ ଇଟା କଣ୍ଟେଣ୍ଟ ବନବା କାଜେ ହୋ, ଆମର୍ ଖର୍ଚ୍ଚା ହେଇଯାସି ଭୋଜି କରବା ଚକର୍ ଥି। ମୁଇଁ ଏତେ ଟଙ୍କା ଗୁଟେ ଖର୍ଚ୍ଚା ନାଇଁ ମାରେ ଭାଇ। କାଁ କରବ, ମୋର୍ ସବୁ ଖର୍ଚ୍ଚା ବାର୍ଚ୍ଚା ହେ। ହେନ୍ତି କହେଲେ ଟିକେ ଖୁସ୍ ଲାଗ୍ସି ହୋ। ସବୁ ଭଞ୍ଜା। ଚାଲ। ତମକେ ନି ଦେଖାଏ ନା, ଭାଇ। ନି ଦେଖ ନା? ନି ଦେଖା ନା। ଦେଖାଲେ ପେଟ୍ କାନ୍ ଦୁଖାବା। ହଏ। ଚାଲ। କେନ୍ତା ଗିହା? ଦେଖ ଭଞ୍ଜା ମାଂସ ବାଟୁଛେ। ଇସନ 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 ଭଜା ଟା ଏଥିରେ ଆଜି ବେଶୀ ଗରମ ବି ଅଛେ। ଆର୍ ମାଂସ ଟିକେ ବେଶୀ ବଡ଼ ବଡ଼ କରିଦେଲା। ଦେଖ। ମୋର୍ ତେ ଆଗଲି ପୁଞ୍ଜି ପଡ଼ିଛି। ଏଟା ଡକ୍ଟର ତେ ପଡ଼ିଛେ। ଖେଚମି ପୁରା ଥାଲି ପୁରା ଦୁଲା ଦୁଲା ହେଇଯିବା। ହଁ, ଦେଖ। କେତେବେଲେ ଗଲା ଆଡ଼େ? ଗେବି ଦେଛେ ମଞ୍ଜା, ମଗେ ନି କହେବାର୍ ନା। ଏଟା ମୋର୍ ତେ ପଡ଼ଲା। ଲାଷ୍ଟ କେ। ଖତରା କେତେବେଲେ ଗେବି ଦେଲା ଯେ? ଲାଷ୍ଟ କେ ଭଞ୍ଜା ତେ ପଡ଼ବା। ଉଲଦ ହୋ ଭଞ୍ଜା, ଉଲଦ, କିଛି ନି। ଉଲଦ। ହେନ୍ତି ଉଲଦ। ଚାଲ। ସବକର୍ ଥି ଟିକେ ଟିକେ ଉଲଦ। ପଛେ ଅଧିକା ପଡ଼ିବ। ଏଟା ଥରେ ଥରେ ସରଲା ଏବେ। ଆର୍ ସେକେଣ୍ଡ ଟାଇମ୍ ଦେଖଉଛୁଁ। Second time. ମାଂସ ଖାବାଟା, ଲିଆକେ ଖାବାଟା ସେ, ଲିଆ ଦେଖ, ରହିଛେ ସେ। ଚଲୋ। ମୋର୍ ଟିକେ କମ୍ ପଡ଼ଲା।